ହେ ପ୍ରଭୁ, ତୋର୍ ରଥ ଯାତ୍ରାକେ ଦେଖି ଯିବି ମୁଇଁ। ଯେନ୍ ଟୁକେଲ୍ ବି ସିଙ୍ଗଲ୍ ଥିବେ, ଆଚ୍ଛା। ତାକେ ପଟେଇ ଦେବୁ ତୁଇ। ହଁ, ଯା ହଉ ବୁଆ, ମୁଇଁ ଏଥର ଗାଡ଼ି ଘିନବି ନା। 2 ବର୍ଷ ନୁ ଘିନବି ଘିନବି ବୋଲଛେଁ, ନି ଘିନବା। ରଥ ଯାତ୍ରା ନେ ଘିନବି ନା। ତମେ ଗୁଟେ, ଦୁଇଟା, ତିନଟା, ଚାରଟା ବି ସେଟିଂ କରିଥିବ। ଟୁକିଲ୍ ହୋ। ବେଲେ ଭାଇମାନେ, ମୋର୍ ଲାଗି ଗୁଟେ ହିଁ ସେଟିଂ କରିଦିଅ। ହଁ, ଗୁଟେ। କେତେ ଏନ୍ ତଡ଼ପୁଥିବ। ମକେ ଆଜ୍ ମୋର୍ ଗାର୍ଲଫ୍ରେଣ୍ଡ ଧୋକା ଦେଇଦେଲା ହୋ। ସେ କାଲି କହିଥିଲା ଯେ ପୁଡ଼ିଆ ଆନି ଦେଇ ଗଲା ହୋ, ଆର୍ ଧୋକା ଦେଲା। ହଁ, ମକେ ଧୋକା ଦେଲା। ତୁଇ ନାଇଁ ଜାନେ ନା ମୋର୍ ଜାନ୍। ଆଚ୍ଛା। ମୁଇଁ ତ କାଲି ଲିପଷ୍ଟିକ୍ ନାଇଁ ଘିନତେ। ହଁ, ମୋର୍ ଜାନ୍। ଫୋକା କାକେ ଦେବି? ସିଙ୍ଗଲ ଟୁକେଲ୍ ତ ନି ମିଲବାର୍ ହୋ। କାକେ ଦେବି ତା? ଯେନ୍ ଟୁକେଲ୍ ଭଲ୍ ଲାଗଲା ତାକେ ଦେବି। ଚାଲ ଖୋଜି। ଆଚ୍ଛା। ଗରିବର କିଏ ଗାର୍ଲଫ୍ରେଣ୍ଡ ହେବ କେଁ ହୋ? ମା ବହେନ୍ ମାନେ, ସେ ଟୁକିଲ୍ ମାନେ ହୋ। ମୋର୍ ଗାର୍ଲଫ୍ରେଣ୍ଡ ବନବ? ସିଙ୍ଗଲ ଟା ନେଇ ନା ହୋ, କେ ଜାନେ, ସର୍ଭେ କରବା ପଡବା। ଦା, ତମେ ମତେ କଲ୍ କରିଥିଲ? ମୁଇଁ ପଛେ ତମକେ ଫୋନ୍ କଲି ତ ଦା, କିଛି ବି ନି ବତାଇ ନା, ପୁରା ତୁମ୍ କରିଦେଇଥିଲ ନା ହେନ୍ତା। ହେନ୍ତା ହେଲେ ଭାଇ, ସେ କଷ୍ଟମର କେୟାରର ମ୍ୟାଡମ୍ ମାନେ ଖେଇ ଯାଇଥିଲେ, ନି ଲାଟ୍ରିନ୍ ଯାଇଥିଲେ।